ସମସ୍ତଙ୍କୁ ମୋର୍ ଜୁହାର। ଆଏଜ୍‌ର ସିନ୍ ଦେଖି ପାରୁଥିବେ, ଟିକେ ଅଲଗା ଅଲଗା ଲାଗୁଛେ। କାରଣ କାଁ କରି ଆମର୍ ଘରର ସାମନେ ଗୁଟେ ବହୁତ ବଡ଼ ଗଛଟେ ଅଛେ, ଯେନ୍ଟା ଦେଖି ପାରୁଥିବେ ଗଛଟା। ସେନୁ ବହୁତ ମାନେ ଡାଲ୍ ମାନେ ଥିଲା, ତ ଏୟାରପୋର୍ଟ ଅଥରିଟି ଆସିକରି ତାର୍ ମାନେ ଗଛର ଡାଲ୍ ମାନଙ୍କୁ ପୁରା କାଟି ନେଇଛେ। ଚାଲୁନ୍, ଆଜିର ଗୁଟେ ନୂଆ ରେସିପିଟେ ଗୁଟେ ଆମେ ଆରମ୍ଭ କର୍ମା। ତ ଆଏଜ୍ ମ୍ୟାଡମ୍ କହେଲେ କି ଆମର୍ ଯେନ୍ ବାସି ରୁଟି ଅଛେ, ଆମେ ଗୁଟେ ନୂଆ ରେସିପିଟେ ବନେଇନୁ। ତ ବାସି ରୁଟିକେ ଆମେ କାଣା କରୁଛୁଁ, ଆମେ ତାୱା ଥି ଇଟା ତାର୍ ମାନେ ସେକୁଛୁ, ପୁରା କଡ଼କ କର୍ମା, ମାନେ ପାପଡ଼ ଯେନ୍ତା ଆମେ ସେକୁଛୁ ହେନ୍ତା ସେକମା, ତାକି ଇଟା ତାର୍ ମାନେ ହାର୍ଡ ହେଇଯିବା। ହାର୍ଡ ହେଇ ସାରିଲା ପରେ ଇଟାକେ ଟିକ୍ ଟିକ୍ କରବାର୍ ଲାଗି ଆସାନି ହେଇଯିବା। ତ ଦେଖି ପାରୁଥିବେ, ଇଟା ଟିହାନି ସେ କଡ଼କ କଲା ପରେ ଆମେ ଇଟାକେ ଟିକ୍ ଟିକ୍ କରୁଛୁଁ, ପୁରା ପତଲା ପତଲା କରିନେମା। ତ ଦେଖି ପାରୁଥିବେ, ପୁରା ଇଟା ଚୁରଲା ବାଗିର କର୍ମା, ଇଟା ଟିକ୍ ଟିକ୍ କରିନେଲା। ଟିକ୍ ଟିକ୍ କରି ସାରିଲା ପରେ ଇଟା ଆମେ ଗୁଟେ ଗ୍ରାଇଣ୍ଡ କର୍ମା। ଇଟାର ପ୍ରୋସେସଟା କାଣା, ପୁରା ପତଲା ପତଲା କରବାର୍ ପଡ଼ବା, ଯେହେତୁ ଆମେ ଇଟା ଗ୍ରାଇଣ୍ଡିଙ୍ଗ ଏହାନି କରବାର୍ ଲାଗି ଯାଉଛୁଁ। ତ ଦେଖି ପାରୁଥିବେ, ଇଟା ଗ୍ରାଇଣ୍ଡିଙ୍ଗ କରିନେମା। ଆଉ ଇଟା ଆମେ ରାଜସ୍ଥାନୀ ଚୁରମା ଆମେ ବନାମା। ତ ତାର୍ ସାଙ୍ଗେ ସାଙ୍ଗେ ଚିନି, ଇଲାଚି ବି ନେଇକରି ଗ୍ରାଇଣ୍ଡିଙ୍ଗ କରିନେମା ପୁରା ପତଲା। ଦେଖି ପାରୁଥିବେ, ତାର୍ ପରେ ପରେ ଆମେ କାଁ କର୍ମା, 2 ଚାମଚ ଘି ବି ନେଇଯିମା। 2 ଚାମଚ ଘି ନେଇକରି ଆମେ ଗରମ କଢ଼େଇରେ ଆମେ ଇଟା ରଖମା, ଫ୍ରାଏ କର୍ମା। ଆଉ ତାର୍ ସାଙ୍ଗେ ଇଟା କାଜୁ ଆମେ ତିନ୍ ଚାର୍ଟା ନେଇକରି କାଜୁକେ ବି ଆମେ ଫ୍ରାଏ କର୍ମା ତାର୍ ସାଙ୍ଗେ। ବହୁତ ବଢ଼ିଆ ଟେଷ୍ଟି ବି ଲାଗ୍ବା। ଆଉ ଆମେ ଆଗରୁ ଯେନ୍ ଆମେ ବାସି ରୁଟିକେ ଗ୍ରାଇଣ୍ଡିଙ୍ଗ କରିଥିଲା, ସେଟାକେ ଆମେ ଇଥି ଫ୍ରାଏ କର୍ମା ଇହାନି। ତ ଦେଖି ପାରୁଥିବେ ପ୍ରୋସେସଟା। ଆଉ ଆଗରୁ ଆମେ ଯେନ୍ ଚିନି ଆର୍ ଇଲାଚିକେ ଆମେ ଗ୍ରାଇଣ୍ଡିଙ୍ଗ କରିଥିଲା ନା, ସେଟାକେ ବି ଆମେ ମିକ୍ସ କରିନେମା। ସବୁକେ ମିକ୍ସ କରି ସାରିଲା ପରେ ଆମେ କିଛି ସମୟ ତକ୍ ଇଟାକେ ତାର୍ ମାନେ ଭାଜମା, ଯେନ୍ତା କି ମୋହନ ଭୋଗ ଆମେ କେନ୍ତା ଭାଜସୁଁ କି, ସେନ୍ତା ଆମେ ଭାଜମା। ତ ଇଟା ଦେଖି ପାରୁଥିବେ ପ୍ରୋସେସଟା। ଆଉ ବାସି ରୁଟିକେ ଫିକବାର ଅପେକ୍ଷା ଯଦି ଆମେ ଏନ୍ତା ଯଦି ନୂଆ ରେସିପି ବନେଇ ପାରମା ଆଉ ଘରେ ଖାଏମା ବେଲେ କେତେ ବଢ଼ିଆ କଥା। ତ ଜାନି ପାରୁଥିବେ, ବହୁତ ଲୋକ ଅଛନ୍, ରୁଟି ବାସି ହେଇଗଲାନ, କାଁ କର୍ମା ଇଟାକେ, ଆମେ ଫିକିନୁ। ତ ଫିକବାର ଅପେକ୍ଷା ଯେନ୍ଟା ୱେଷ୍ଟରୁ ଆମେ ବେଷ୍ଟ କେନ୍ତେ ବନାମା, କମ୍ ପଇସା ପତର କିଛି ନାଇଁ ଲାଗେ, ଯେନ୍ଟା ଆମର୍ ଖାନାରୁ ବଚି ଯାଉଛେ ରୁଟି, ସେଥିର୍ନୁ ହିଁ ଆମେ ବନଉଛୁ। ତ ଇଟା ବେଷ୍ଟ ରେସିପି ହେ, ଆମେ ଘରେ ଆରାମସେ ବନେଇ ପାରମା। ତ ଇଟା ଦେଖି ପାରୁଥିବେ, ପୁରା ରେଡି ହେଇଗଲାନ ଆମର୍ ରେସିପିଟା, ଯେନ୍ ଚୁରମା ବନାମା। ଆକ୍ଚୁଆଲି ରାଜସ୍ଥାନରେ ଇଟା ଚୁରମା କହେସନ୍। ଆଉ ଇଟା ଇ ଚୁରମାକେ କାଣା କରସନ୍ ନ, ଲଡୁ କରି କରି ରଖିଥିସନ୍ ଡବାଥି। ବହୁତ ସାରା ଲଡୁ ବନେଇକି ରଖିଥିବେ, ଯେତେବେଲେ ମନ୍ ଲାଗ୍ବା ସେତେବେଲେ ସେମାନେ ଖାଏସନ୍। ତ ଦେଖି ପାରୁଥିବେ ଇ ପ୍ରୋସେସଟା, ଇହାନି ଆମେ ଲଡୁ ବନେଇନେମା। ତ ଏନ୍ତେ ଲଡୁ ବନେଇକରି ଇ ସବୁକେ ରଖମା। ଆଉ ରେସିପି ବହୁତ ଟେଷ୍ଟି ବି ହେ। ତ ଇ ରେସିପି କେନ୍ତା ଲାଗଲା, ଆପଣମାନେ ଟିକେ କମେଣ୍ଟ କରବେ।